ଜୟ ମା ସମଲେଇ। ସମସ୍ତଙ୍କୁ ନୂଆଖାଇ ଜୁହାର। ସମସ୍ତଙ୍କୁ ୱେଲକମ୍ କରୁଛେଁ ମୁଇଁ ମୋର୍ ଚ୍ୟାନେଲ୍ ସଙ୍ଗୀତା ସମ୍ବିତ ବ୍ଲଗ୍‌ରେ। ଆଜି ଇଟା ମୋର୍ ବ୍ଲଗ୍ ଆସିଯାଇଛେ ନୂଆଖାଇର। ତ ନୂଆଖାଇରେ ଦେଖୁନ୍ ଆମେ କାଣା କାଣା କରିଥିଲୁ। ଦେଖୁନ୍, ଆମେ ପ୍ରିଭିୟସ୍ ଡେରୁ ଆମର୍ ପ୍ରିପାରେସନ୍ ଷ୍ଟାର୍ଟ ହେଇଯାଇଥିଲା, ଯେନ୍ଟାକି ଗଣେଶ ପୂଜା ଦିନୁ। ଗଣେଶ ପୂଜାର ରାତିରୁ ଆମର୍ ସବୁ ମାନେ ପିଠାପଣା ଆମେ ବନେଇକିନା ରଖିଦେସୁଁ। କାଁ ହେଲା ଯେ ବେଲେ ଆମେ ବହୁତ ଲୋକ ବାକ ଆଏସନ୍, ତ ଆମକୁ ବନାବାର୍ ଲାଗି ସେଇ ଦିନ ଟାଇମ୍ ନାଇଁ ହୁଏ। ତ ଆମେ ଆଗର ଦିନରୁ ହିଁ ସବୁ ପ୍ରିପାରେସନ୍ ଷ୍ଟାର୍ଟ କରିଦେସୁଁ। ତ ଏଇଟା ଦେଖୁନ୍, ଗଣେଶ ପୂଜା ରାତିର ଏଇଟା ଭିଡ଼ିଓ ଆଏ। ଆମେ ସମସ୍ତେ ଏଇଟା ଆସିଯାଇଥିଲୁ ଆଶ୍ରମକେ, ଆଉ ସମସ୍ତେ ଏଇଟା ପ୍ରିପାରେସନ୍‌ରେ ଲାଗି ପଡ଼ିଛୁ। ସମସ୍ତେ ଯେତେ ଲୋକ୍ ଜଣ ଥିଲୁ, ସମସ୍ତେ ଆମେ କାମରେ ଲାଗି ପଡ଼ିଥିଲୁ। ସମସ୍ତେ ସମସ୍ତଙ୍କର ହେଲ୍ପ କରୁଥିଲେ। ତ ଦେଖୁନ୍, ଏଇଟା ଆମେ ନଡ଼ିଆ ନୁଡ଼ି ଛଡ଼ାଲୁ। ଏଇଟା ନାନୀ ଫାର୍ଷ୍ଟରୁ ପୁର ବନେଇଦେଲେ, ଆମର୍ ନିରୁ ନାନୀ, ଯେନ୍ଟାକି ନଡ଼ିଆର ପୁର ମଣ୍ଡା ବନାବାର୍ ଲାଗି। ଦେନ୍ ଏଇଟା ଦେଖୁନ୍, ଖଳି ଘାଣ୍ଟୁଛନ୍। ତ ପାଣିରେ ଏଇଟା ତେଜପତ୍ର ଦେଲେ ଆଉ ପାନମୁହୁରି ଦେଇକିନା ଗୁଡ଼ କେନ୍ତା ପାଣି କରିକିନା ଆମେ ଛାଣିକିନା ପକାଲୁ, କାରଣ ଗୁଡ଼ରେ ବହୁତ ସବୁ ମାନେ ଏଇଟା ଥିସି ନିକେ, ଗୁଡ଼ି ଫୁଡ଼ି ରହିଯାଇଥିସି। ତ ଆମେ ଏନ୍ତା ଛାଣିକିନା ତାକେ ପକେଇଦେଲୁ ଆଉ ଘିଅ ଟିକେ ପକେଇ ଦେଇକିନା, ଦେନ୍ ଅଟା ଆଉ ସୁଜି ଆମେ ଦୁଇଟା ମିଶେଇକିନା ଆଜି ଆମେ ମଣ୍ଡା ବନଉଛୁ। ତ ସେଇଟା ଅଟା ଆଉ ସୁଜିକେ ଆମେ ଏବେ ପକେଇଦେମୁ। ଗୁଡ଼ ଦେଖୁନ୍, ଆମେ ଆଗରୁ ଟିକେ ପାଣି କରିଦେଇଥିଲୁ, ତ ଆମକୁ ବେଶୀ ଟାଇମ୍ ନାଇଁ ଲାଗଲା ଏଇନ ବନାବାର୍ ଲାଗି। ଦେନ୍ ଟିକେ ଲୁଣ ବାଲାନ୍ସ କରବାର୍ ଲାଗି ଟିକେ ଲୁଣ ଆମେ ପକେଇଦେଲୁ ହେନ। ପକାଲା ପରେ ଦେନ୍ ଇନ ଅଟା ଆଉ ସୁଜି ଆମେ ପକେଇ ଦେଇକିନା ଘାଣ୍ଟି ଦମୁ। ତ ଦେଖୁନ୍, ସମସ୍ତେ ଏଇଟା ହସି ମଜାକେ ଆମର୍ ସମସ୍ତଙ୍କର କାମ ଚାଲିଥିଲା, ଯେନ୍ଟାକି ଏନ୍ତା କାମ କଲେ ମିଶିକିନା କାଣା ହେସି ନା, ବିଲକୁଲ ବି ଜଣା ନାଇଁ ପଡ଼େ, କାମର ବର୍ଡ଼ନ ବିଲକୁଲ ବି ନାଇଁ ପଡ଼େ। ତ ଦେଖୁନ୍, ସମସ୍ତେ କାମରେ ଲାଗି ପଡ଼ିଛନ୍। ରାତିର ଖାନା ପିନା ଲାଗି ବି ଆମେ ଏଇଟା ସବୁ ଲାଗି ପଡ଼ିଥିଲୁ, ବନଉଥିଲୁ ସବୁ, ଏକା ସାଙ୍ଗରେ ସବୁ କାମ ଚାଲିଥିଲା। ଆଉ କାଣା ହେଇଥିଲା ନା, ନୂଆଖାଇ ଲାଗି ସମସ୍ତେ ହେଇ ଦିନ ହିଁ ସକାଳୁ ଯେତେ ଆମର୍ ଦାଦାମାନେ ରନ୍ଧାରନ୍ଧି କରସନ୍, ସମସ୍ତେ ପଳେଇ ଯାଇଥିଲେ କିଚେନ୍‌କୁ। ତ ଆମେମାନଙ୍କୁ ହିଁ ସବୁ କରବାର୍ ଲାଗି ପଡ଼ଲା। ତ ଆମେ ସାଇଡ୍ ବାଇ ସାଇଡ୍ ସବୁ କାମ କରୁଥିଲୁ। ତ ଦେଖୁନ୍, ବସିକିନା ଏଟା ଗପ ବି ଚାଲିଛେ, କାମ ବି ଚାଲିଛେ, ସବୁ ଚାଲିଛେ ଏକା ସାଙ୍ଗେ। ତ ଦେଖୁନ୍, ନାନୀ ଏଇଟା ଖଳି ବନାବାର୍ ଲାଗି ଗୁଡ଼ ଗୁଡ଼ା ସବୁ ଫୁଟିଗଲାନ, ସବୁ ଜିନିଷ ପକେଇଦେଲେନ। ଦେନ୍ ଏଇଟା ନାନୀ ଆମର୍ ପକଉଛନ୍ ଅଟା ଆଉ ସୁଜି ଦୁଇଟା ମିଶେଇ ଦେଇକିନା ଆମେ ଏନ୍ତା ବନଉଛୁଁ, କାକରା ବନାମୁ ଆଉ ପୁର ମଣ୍ଡା ବନାମୁ। ତ ହେଥିର୍ ଲାଗି ବୋଲି ଏଇଟା ବଲ୍କ ଆମାଉଣ୍ଟରେ ବନା ହଉଛେ, ହେଥିର୍ ଲାଗି ଆମେ ଆଗର ଦିନୁ ହିଁ ସବୁ ପ୍ରିପାରେସନ୍ କରସୁଁ। ବହୁତ ଲୋକ ଆଏସନ୍, ତ ଆମକୁ ହେ ଦିନ ବିଲକୁଲ ବନାବାର୍ ଲାଗି ଟାଇମ୍ ନାଇଁ ହୁଏ। ତ ଆମର ଆଗର ଦିନୁ ହିଁ ଆମେ ଅଧା ପ୍ରିପାରେସନ୍ ସବୁ ସାରି ଦେଇଥିସୁଁ, ଯେନ୍ଟାକି ମାନେ ଏଇଟା ପିଠା ମଡ଼ା ବନାବୁନି, ତାପରେ ତାର ଆର ଦିନ ମସଲା ମସଲି ଯେନ୍ଟା ବି କିଛି ବଟା ବୁଟି ହେବାର୍ କଥା, ମାନେ ସେଟା ସବୁ ଆମେ ସାରି ଦେଇଥିସୁଁ। କାରଣ କରେଣ୍ଟର ବି କିଛି ଠିକ୍ ଠିକଣା ନାଇଁ ଥାଏ, ଜାନା ଆନା ଚାଲିଥିସି ନ, ହେଥିପାଇଁ ଆମକୁ ରାତିରେ ବି ବହୁତ ପ୍ରୋବ୍ଲେମ୍ ହେଲା, କରେଣ୍ଟ ଫ୍ଲକ୍ଚୁଏଟ୍ ହଉଥିଲା ନ। ତ ହେଥିର୍ ଲାଗି ଆମେ ଧର ସବୁ ଜିନିଷ୍ ବନେଇ ଦେଇଥିସୁଁ ନ। ତାପରେ ଦେଖୁନ୍, ନାନୀ ଏଇଟା ଖଳି ଘାଣ୍ଟୁଛନ୍ ଆଉ ବହୁତ ବଢ଼ିଆ ହେଇଥିଲା ପିଠା, ପୁରା ସଫ୍ଟ ହେଇଥିଲା। ଖଳି ହାତେ ନାଇଁ ଲଟକିଲେ ଜାନବେ ଯେ ଖଳିଟା ବହୁତ ବଢ଼ିଆ ହେଇଛେ। ତ ହେନ୍ତା ହିଁ ନାନୀ ବନେଇଥିଲେ, ବହୁତ ବଢ଼ିଆ ବନେଇଥିଲେ ଆଉ ପୁର ବି ବହୁତ ବଢ଼ିଆ ବନା ହେଇଥିଲା। ତ ଓଭରଅଲ୍ ଆମ ପିଠା ମାନେ ବହୁତ ବଢ଼ିଆ ହେଲା, ବହୁତ ଟେଷ୍ଟି ବି ହେଇଥିଲା। ତ ଏନ୍ତି କରିକିନା ଆମର ସବୁ ପ୍ରିପାରେସନ୍ ଚାଲିଥିଲା ତାର ଆଗର ଦିନ ରାତିରୁ। ତ ଆମକୁ ଗଣେଶ ପୂଜା ଦିନୁ ହିଁ ଆମକୁ ନୂଆଖାଇ ନୂଆଖାଇ ବେଲେ ଲାଗ୍ସି। ଆମେ ଯେହେତୁ ସମସ୍ତେ ମିଶିକିନା ଏଇଟା ସବୁ କରସୁଁ, ବହୁତ ବଢ଼ିଆ ଲାଗ୍ସି। ତ ଦେଖୁନ୍, ଖଳି ଘଣ୍ଟା ସରିଗଲା। ତ ଆମେ ସମସ୍ତେ ମିଶିକିନା ଏହାଚେନ୍ ପିଠା ଗଢ଼ି ଦମୁ। ହସି ମଜାକରେ ସାଙ୍ଗେ ସାଙ୍ଗେ କେନ୍ତା କରି କାମ୍ ସରିଯାଏସି ଜଣା ନାଇଁ ପଡ଼େ। ଏକଲା ବନାଲେ ଇ ସବୁ ଜିନିଷ୍ ମାନେ ବହୁତ ବର୍ଡ଼ନ୍ ବାଗି ଲାଗି ବସି, କିନ୍ତୁ ସମସ୍ତେ ମିଶିକିନା ବନାଲେ ସବୁ ଜିନିଷ୍ ବହୁତ ଜଲ୍ଦି ହେଇଯାଏସି ଆଉ ବହୁତ ବଢ଼ିଆ ମଜା ବି ଲାଗ୍ସି। ତ ଦେଖୁନ୍, ସବୁ ଛୁଆମାନେ ଏଇଟା ପିଠା ମଡ଼ା ବନାବାରେ ଲାଗି ପଡ଼ଲୁ। ଆମର୍ ସବୁ ଛୁଆମାନେ ହେଲ୍ପ କରସନ୍। ଦେଖୁନ୍, ସମସ୍ତେ ବସିକିନା ଆମର୍ ସାଙ୍ଗେ କେନ୍ତା ବନଉଛନ୍ ଯେ। ତ ଆମର୍ 2 ଘଣ୍ଟା ଭିତରେ ଆମର୍ ସବୁ କାମ୍ ସରିଯାଇଥିଲା। ଇଆଡ଼େ ସାଇଡ୍ ବାଇ ସାଇଡ୍ ରନ୍ଧା ବଢ଼ା ବି ଚାଲିଥିଲା ଆଉ ଆମର୍ ପିଠା ମଡ଼ା ବି ହେଇଯାଇଥିଲା। ତ ଏନ୍ତା କରିକିନା ଆମେ ଆମର୍ ନୂଆଖାଇର ଆଗର ଦିନୁ ପ୍ରିପାରେସନ୍‌ଟା ନୂଆଖାଇ ଲାଗି କରି ବସ୍ଲୁ। ଆପଣମାନଙ୍କର ଆଡ଼େ କେନ୍ତା କରସନ୍ ଯେ ଏଇଟା ଜଣାବେ। ନୂଆଖାଇଟା ଆପଣମାନେ କେନ୍ କେନ୍ ମାନେ ଗାଁକେ ଯାଇକିନା ଲୋକମାନେ ଆପଣଙ୍କର ଘର ଲୋକ ସାଙ୍ଗେ ସେଲିବ୍ରେଟ୍ କରସନ୍, ମତେ ନିଶ୍ଚୟ ଜଣାବେ। ଆଉ ଦେଖୁନ୍, ଏଇଟା ବନାଲା ବେଳେ ମଝିରେ ମଝିରେ ମୁଇଁ କହୁଛେଁ ନା, ଲାଇଟ୍ ବି ବହୁତ ଡିଷ୍ଟର୍ବ କରୁଥିଲା, ଏନ୍ତା ମଝି ମଝି ଏନ୍ତା କରେଣ୍ଟ ପଲଉଥିଲା, ଫେର୍ ଆସୁଥିଲା, ଏନ୍ତା ହେଇକିନା ଆମକୁ ବହୁତ ପ୍ରୋବ୍ଲେମ୍ ହଉଥିଲା ଆମ ରାତିରେ, ନାଇଁ କହୁନ। ଖଇ ଦେଖୁନ୍ କେତେ ବଢ଼ିଆ ସଫ୍ଟ ହେଇଛେ ଆଉ ପୁରା ପୁରଟା ବି ବହୁତ ମସ୍ତ ହେଇଥିଲା। ତ ତ ପିଠାଟା ବହୁତ ବଢ଼ିଆ ଲାଗଲା। ହେଥିର୍ଲାଗି ସବୁ ଜିନିଷ୍ ଖଳି ବନାରେ ଥିସି, ଏଟା ଯଦି ଭଲ୍ ହେଲା ବୋଲେ ପିଠାଟା ଆପଣଙ୍କର ବେଷ୍ଟ ହେବା। ଦେଖୁନ୍, ସମସ୍ତେ ଆମେ ଏନ୍ତା ବନେଇଦେଲୁ ଏଇଟା। ଇଆଡ଼େ ଆମେ ବନଉଛୁ, ଗଢ଼ୁଛୁ, ନାନୀ ସିଆଡ଼େ ଛାନୁଛନ୍ ସବୁକେ। ତ ଆମର୍ ଇଆଡ଼େ ବନେଇ ବନେଇ ଆମେ ଦଉଛୁ ନାନୀକେ, ତ ଆମର୍ ହେଥିର୍ଲାଗି ବୋଲି ବହୁତ ଜଲ୍ଦି କାମ୍ ସରିଗଲା। ନାନୀ ସବୁ ଛାନି ଦଉଛନ୍। ଆଉ ଅଟାଟା ବହୁତ ଜଲ୍ଦି ବି ହେସି ଟିକେ। ସୁଜିଟା, ଖାଲି ସୁଜିର ଯଦି ବନାବେ ବେଲେ ଟିକେ ଟାଇମ୍ ଲାଗ୍ସି ଛାନବାର୍ ଲାଗି, କିନ୍ତୁ ଅଟାଟା ବହୁତ ଜଲ୍ଦି ହେସି, ତ ଆମର୍ ବହୁତ ଜଲ୍ଦି ବି ହେଇଗଲା ପିଠା ଗୁଡ଼ା। ଦେଖୁନ୍, କେତେ ବଲ୍କ ଆମାଉଣ୍ଟର ବନଉଛୁଁ ଆମେ। ଇଟା ଯଦି ଆମେ ହେଇ ଦିନ କଲୁ ବେଲେ ତ ଆମର୍ ବାକି ସବୁ କାମ୍ ରହିଯିବା, ହେଥିର୍ଲାଗି ଆମେ ଆଗର ଦିନ ହିଁ ସବୁ କରିଦେସୁଁ। ଆଉ ଆଗରୁ କାଣା ହଉଥିଲା ନା, ବହୁତ ଭେରାଇଟିର ବନଉଥିଲୁ, ଏବେ ଟିକେ ଆମେ କମେଇ ଦେଇଛୁଁ। ବନେଇ ନାଇଁ ହେବାର୍, ଏତ୍କି ଲୋକର୍ ଲାଗି ବନାଲା ବେଳେ ବହୁତ ପ୍ରୋବ୍ଲେମ୍ ହେସି, ତ ହେଥିର୍ଲାଗି ଆମେ ଏବେ ଟିକେ ଟିକେ ମାନେ କମେଇ ଦଉଛୁଁ ଭେରାଇଟି। ଯେନ୍ତା କି ଏଥର ଆମେ ଖାଲି କାକରା ଆଉ ମଣ୍ଡା ବନେଇଛୁଁ, ନାହେଲେ ବାକି ଥର ଆମେ ଆହୁରି ବି ବହୁତ ଭେରାଇଟି ଜିନିଷ୍ ବନାସୁଁ। ଦେଖୁନ୍, କେନ୍ତା ବଢ଼ିଆ ଦିଶୁଛେ ଯେ ମଣ୍ଡା ମାନେ। ବଢ଼ିଆ ଲାଗୁଥିଲା ବି, ଖାଇବାର୍ ଲାଗି ବି ବହୁତ ଟେଷ୍ଟି ଲାଗୁଥିଲା। ଆପଣମାନେ ଘରେ ବନଉଥିଲେ ଖାଲି ଅଟାର ନାହେଲେ ଖାଲି ସୁଜିର ବନଉଥିବେ, ଦୁଇଟା ମିଶେଇକିନା ବନାବେ, ଦେଖିବେ ବଢ଼ିଆ ଲାଗ୍ବା। ଆଉ ଥରେ ମଝିରେ ମୁଇଁ କେବେ ମାନେ ଭିଡ଼ିଓ ଛାଡ଼ିଥିଲି କି ମିକ୍ସ କରିକିନା ଯେନ୍ ଗୁଟେ ବନାସୁନ୍ ମଣ୍ଡା, ସେଟା ବି ବହୁତ ଟେଷ୍ଟ ଲାଗ୍ସି। ଆପଣ ସେଟା ବି ଘରେ ଥରେ ଟ୍ରାଏ କରିବେ, ଦେଖିବେ ବଢ଼ିଆ ଲାଗ୍ବା। ସୁଜି, ଅଟା, ବେସନ ସବୁ ଜିନିଷ୍ ପକେଇକିନା, ମଇଦା, ସେଟା ବି ଗୁଟେ ପ୍ରକାରର ବଢ଼ିଆ ଲାଗ୍ସି। ଏଟା ଆମେ ଖାଲି ସୁଜି ଆଉ ଅଟାର ଏଥର ବନେଇଛୁଁ। ତ ଦେଖୁନ୍, ନାନୀ ଇଆଡ଼େ ସବୁ ଛାନି ଦେଲେନ। ତ ବହୁତ ଜଲ୍ଦି କାମ ସରିଗଲା ହେଟା। ଆଉ ଦେଖୁନ୍, ଆଗର ଦିନ ଆମେ ସବୁ ପରିବାକେ ଏନ୍ତା ରଖିଦେଇଛୁଁ, ସଜେଇକିନା ସବୁ ବାହାର କରିଦେଇଛୁଁ, ଯେନ୍ତା କି ଆମକୁ ସକାଳୁ କେନ୍ସି ଜିନିଷ୍ ଖୁଜବାର୍ ଲାଗି କି ମାନେ ଇଟା କରବାର୍ ଲାଗି ନାଇଁ ପଡ଼ବା ବୋଲିକିନା ତାର୍ ଆଗର ଦିନ ଏନ୍ତା ଟିକେ ଟିକେ ଆମେ ପ୍ରିପାରେସନ୍ କରିଦେଇଥିସୁନ। ତ ଇଟା ସରଲା ହେଇ ଦିନ ରାତିର, ଗଣେଶ ପୂଜା ରାତିର ଇଟା ଭିଡ଼ିଓ ଏ, ଆଗର ଦିନଟା। ଦେନ୍ ଆମେ ସକାଳୁ ଦେଖୁନ୍, ନୂଆଖାଇ ଦିନ ସମସ୍ତେ ସକାଳୁ ଇଟା ଗାଧି ପାଧିକିନା ଜଲ୍ଦି ଆମେ ପଲେଇ ଆସ୍ନୁ ଆଶ୍ରମକେ। ଆଉ ଆମର୍ ସବୁ ପୂଜାର ଫାର୍ଷ୍ଟ ପୂଜା ହଉଛେ ଗୁରୁ ପୂଜନ, ଆମେ କରସୁଁ ଫାର୍ଷ୍ଟ। ତ ନୂଆଖାଇ ଦିନ ବି ଆମେ ଦେଖୁନ୍ ଇଟା ଗୁରୁ ପୂଜନ କରୁଛୁଁ। ସମସ୍ତେ ଆସି ଯାଇଥିଲେନ, ସମସ୍ତେ ବସିଛନ୍ ମଣ୍ଡପରେ, ଏଟା ଗୁରୁ ପୂଜନ ଷ୍ଟାର୍ଟ ହେଇଗଲାନ। ସ୍ୱାମୀଙ୍କର ପୂଜା କଲା ପରେ ଆମର୍ ବାକି ସନ୍ନ୍ୟାସୀ ମାନେ ଆସିଥିଲେ ନୂଆଖାଇ ଲାଗି। ଯେନ୍ତା ଘରେ ମୁଖିଆ ମାନେ ହେନ୍ତା ଆଶ୍ରମରେ ସନ୍ନ୍ୟାସୀ ମାନେ। ତ ସନ୍ନ୍ୟାସୀ ମାନଙ୍କୁ ପୂଜା କରିକିନା ତାଙ୍କର ମାନେ ତିଲକ କରିକିନା ଆମେ ବହୁତ ହି ମାନେ ନିଜକେ ପ୍ରାଉଡ୍ ଫିଲ୍ କରୁଛୁଁ ଯେ ନୂଆଖାଇ ଦିନ ଆମେ ଗୁରୁଙ୍କର ହାତରୁ ଆମେ ନବାନ୍ନ ଗ୍ରହଣ କରୁଛୁଁ ଆଉ ଏତ୍କି ବଡ଼ ବଡ଼ ସନ୍ନ୍ୟାସୀ ମାନଙ୍କର ସମସ୍ତଙ୍କର ଆମେ ତିଲକ କରିପାରୁଛୁଁ, ମାଲ୍ୟାର୍ପଣ କରିପାରୁଛୁଁ, ପୂଜା ଗୁଟେ ପ୍ରକାର ଆମେ ପୂଜା କରିପାରୁଛୁଁ। ତ ନୂଆଖାଇରେ ଆମର୍ ହେନ୍ତା ହିଁ ପୂଜା ହେସି ଇନ ଆଶ୍ରମରେ, ହେନ୍ତା ଆମେ ସେଲିବ୍ରେଟ୍ କରସୁଁ। ଆମେ ସବୁ ଜିନିଷ୍ ଆମର୍ ଯେନ୍ତା କି ହୋଲି, ଦିୱାଲୀ, କେନ୍ସି ଜିନିଷ୍ ବି ହଉ, ଆମେ ସ୍ୱାମୀଜୀଙ୍କର୍ ନୁ ହିଁ ଆମେ ଷ୍ଟାର୍ଟ କରସୁଁ ସବୁ ଜିନିଷ୍। ତ ଠିକ୍ ହେନ୍ତା ଆମେ ନୂଆଖାଇଟା ବି ସ୍ୱାମୀଜୀଙ୍କର୍ ଗୁରୁ ପୂଜନରୁ ଆମେ ଆରମ୍ଭ କରସୁଁ। ଆଉ ତାର୍ ସାଙ୍ଗେ ସାଙ୍ଗେ ଆହୁରି ବି ଆମର୍ ଭାଗ୍ୟ ବହୁତ ଭଲ୍ ଏ ଯେ ଆମେ ଏଦିନ ଆହୁରି ବି ସନ୍ନ୍ୟାସୀ ମାନଙ୍କୁ ପାଇଥିଲୁ। ବହୁତ ସନ୍ନ୍ୟାସୀ ମାନେ ଆସିଥିଲେ ସମସ୍ତେ। ତ ସମସ୍ତଙ୍କର ତିଲକ କରିକିନା, ସମସ୍ତଙ୍କୁ ମାଲ୍ୟାର୍ପଣ କରିକିନା ଆମେ ମାନେ ଏନ୍ତା ସେଲିବ୍ରେଟ୍ କଲୁ ଆମର୍ ନୂଆଖାଇକେ। ତ ଏଟା ଗୁରୁ ପୂଜନ ସରିଲା ପରେ ସ୍ୱାମୀଜୀ ସମସ୍ତଙ୍କୁ ନବାନ୍ନ ଦେବେ ଆଉ ସମସ୍ତେ ବସିକିନା ଅନ୍ନପୂର୍ଣ୍ଣା ମନ୍ତ୍ର ସରିଲା ପରେ ସମସ୍ତେ ଆମେ ସେଟା ଗ୍ରହଣ କରସୁଁ। ତ ଆମେ ଆମର୍ ନୂଆଖାଇକେ ଏନ୍ତା ସେଲିବ୍ରେଟ୍ କଲୁ, ଆପଣମାନେ କେନ୍ତା କଲେ ଯେ ଆମକୁ ନିଶ୍ଚୟ ଜଣାବେ। ତ ଜଣେ ଜଣେ କିନା ଦେଖୁନ୍, ସମସ୍ତେ ଇଟା ଯାଉଛୁଁ ସ୍ୱାମୀଜୀଙ୍କର୍ ନୁ ନବାନ୍ନ ଆନବାର୍ ଲାଗି। ସମସ୍ତେ ଏନ୍ତା ନେଇକିନା ଆସବେ ଆଉ ସମସ୍ତେ ବଢ଼ିଆ ସେ ବସବେ ନିଜ ନିଜ ଜାଗାରେ ଆଉ ଅନ୍ନପୂର୍ଣ୍ଣା ମନ୍ତ୍ର ପାଠ ହବା। ଦେନ୍ ସମସ୍ତେ ଗ୍ରହଣ କରମୁ ଆମେ ନବାନ୍ନ। ତ ଏଥର ଲଗନଟା ବି ଟିକେ ଲେଟ୍ରେ ଥିଲା, ଯେନ୍ଟାକି 11, 11:30 ବଜେ ଲଗନ ଥିଲା। ତ ଟିକେ ଲେଟ୍ ହେଇଗଲା ବି। ଏତ୍କି ବେଲେ ତକ୍ ସମସ୍ତେ ଆମର୍ ଭୁକେ ଥିସନ୍, କେହି କିଛି ବି ନାଇଁ ଖାନ୍। ଫାର୍ଷ୍ଟ ଆମେ ନୂଆ ଧାନ୍, ନୂଆ ଚାଉଲ୍ର ଭୋଗ ଲଗାହେସି, ସେଇଟା ଫାର୍ଷ୍ଟ ଖାଏସୁଁ। ନୂଆ ଚୁଡ଼ା କରାହେସି, ସେଟା ଖାଇଲା ପରେ ହିଁ ବାକି ଜିନିଷ୍ ଖାଇ ପାରସନ୍ ସମସ୍ତେ। ତ ଆମେ ହେନ୍ତା ହିଁ କରସୁଁ। ଆପଣମାନେ ବି ହେନ୍ତା କରସନ୍ କି କେନ୍ତା ଯେ ମତେ ଜଣାବେ। शान्तिः, शान्तिः, शान्तिः। हरि ओम्। बोलिए अन्नपूर्णा माता की जय। आशुतोष शंकर भगवान की जय। सद्गुरुदेव भगवान की जय। अन्न प्रसाद की जय। नୂଆଖାଇ की जय। सब लोग ग्रहण करें। ଆପଣ ଆଗ ଗ୍ରହଣ କରନ୍ତୁ, ତାପରେ ଆମେ, ମାନେ, ବୟୋଜ୍ୟେଷ୍ଠ ମାନେ ଆପଣ ଓ ସଉଦା ହେବା ନାଇଁ, ଇଏ ମା ଅଛନ୍ତି, ସେ ବି ବୟୋଜ୍ୟେଷ୍ଠ। ସମସ୍ତେ ନବାନ୍ନ ଗ୍ରହଣ କଲା ପରେ ଆମର୍ ବଡ଼ମାନଙ୍କୁ ସମସ୍ତେ ମୁଡ଼ିଆ ମାରଲୁ, ନୂଆଖାଇ ଜୁହାର କଲୁ। ଦେନ୍ ଇଟା ଆମେ ପଳେଇ ଆସିଲୁ କିଚେନ୍‌କେ, ଯେହେତୁ ଖାଇବା ଟାଇମ୍ ହେଇଯାଇଥିଲା ନ, ତ ଇଟା ବଢ଼ା ବୁଢ଼ି ଷ୍ଟାର୍ଟ ହେଇଯାଇଥିଲା ନ। ଆଜି ସମସ୍ତଙ୍କ ସାଙ୍ଗେ ସ୍ୱାମୀଜୀ ବସିକିନା ଭୋଜନ କରସନ୍, ତ ସ୍ୱାମୀଜୀ ବି ଆସିବେ ଇହାଛେନ୍। ତ ସ୍ୱାମୀଜୀଙ୍କର ଆସଲା ପରେ ହିଁ ସମସ୍ତେ ବସିକିନା ଇନ ଅନ୍ନ ପ୍ରସାଦ ଗ୍ରହଣ କରସନ୍। ଦେନ୍ ଇଟା ଆମର୍ ନୂଆଖାଇ ଏନ୍ତା କରିକିନା ଆମେ ସେଲିବ୍ରେଟ୍ କଲୁ। ଆପଣମାନେ କେନ୍ତା କଲେ ଜଣାବେ, ଆଉ ଯଦି ଭଲ୍ ଲାଗିଥିବା ପ୍ଲିଜ୍, ଆଜିର ଭିଡ଼ିଓ ଭଲ୍ ଲାଗିଥିଲେ ପ୍ଲିଜ୍ ଚ୍ୟାନେଲ୍‌କେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ, ଆପଣଙ୍କର ଫ୍ରେଣ୍ଡସ୍ ଫ୍ୟାମିଲି ସାଙ୍ଗେ ସେୟାର କରବେ। ରହୁଛେଁ, ଫେର୍ ଦେଖା ହମା ଆଉ ଗୁଟେ ନୂଆ ବ୍ଲଗ୍‌ରେ।